ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଇଛାକା ଯାଉଛୁ ମା ପୁଅ ଗୁଟେ ଜାଗାକେ। କେନକି ଯାଉଛୁ, କାଣା କରୁଛୁ, ଭିଡିଓ ଦେଖିଲେ ହିଁ ଜାନି ପାରବେ। ତ ଚାଲୁନ୍ ଯିମା। ଆୟାନକୁ ବି ଦେଖ ବାହାର କରେଇଦେଲି। ବାବୁ, ଛିଡ଼ା ହ, ଚାଲ ଚାଲ ଚାଲ, କବାଟ ଦମା, ଚାଲ ଚାଲ ଚାଲ। ଇନଟା ନାଇଁ, ସେନଟା ଦମା, ଚାଲ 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 ଚାଲ। ସବୁ ଉତରିବେ ମୁଇଁ ବଲବା, ଚାଲ। ଆ ପାଇ, ଆ ପାଇ ଘରେ ଦିଆ। ଆରେ ଗଧ। ଆ, ଆ, ପାଇ, ହେଦେ, ହେଦେ, କେନ୍ତା? ଆ, ପାଇ, ଆ। ଆବେ ର ତ ଜଲଦି ଆ। ଏବେ କାର୍ଟୁନ ବାଲା ଆସୁଛେ, କାର୍ଟୁନ ନଉଛେ ଆମର ଏ ଯେନ୍ ପାତାଞ୍ଜଳି ଗୋଡାଉନରୁ କେତେ ଲେଖାନ୍ କିଲୋ ଯେ। ଆମନେ ଗଣ୍ଡେ ଅଛେ। କେତେ ବେଲା ତକ୍ ସେ ଆଉଛେ କା? ଆ ଜଲଦି। ମୋର୍ ଭାଇ ଯିବା ଛାଡ଼ିଦେବା, ଆଇବା ଆମକୁ। ତାର୍ ବାପା ତ ନାଇଁନ, ତାର୍ ବାପା ଗଲେନ ଡ୍ୟୁଟି। ଇଏ ଛାଡ଼ିଦେବା, ଇଏ ଏବେ ତାର୍ ଡ୍ୟୁଟି ଯିବା ବରଗଡ଼। ଚାବି ଗାଡ଼ି ବାହାରେ ଅଛେ? ହୁଁ, ତା କେଡ଼େ କେଡ଼େ ମୁନଗା ଦେଖ ତ, ସୂତା ଭଲିଆ। ଇଆଡ଼େ ଦେଖ ତ, ଇଆଡ଼େ ଦେଖ ତ। ମୁନଗା ଦେଖ, କଷି କଷି ହେଇଛେ, ଏଇଟା ନେଉଛନ୍ ବିକବାର୍ ଲାଗି। କାଣା କର, ପୁରା ସୂତା ଭଲିଆ ହେଇଛେ ନା। ନୁହେଁ, ଆସ, ସେମେ ଆଇଲା, ମେ କାହିଁ ଗଲା ଉପରକେ ଯେ କେ ଜାନେ ବୋ। ପି ପି ଟିକେ କରିଦେ ତ ବାବୁ। ଇଆଡ଼େ ଦେଖ ତ। ମୋବାଇଲ କ ଦେଖ। ହିରୋ। ମୋର୍ ହିରୋ କବଚ ଗୋ, ମୋର୍ ହିରୋ କବଚ ଗୋ। ତ ଇଟା ଆସିଥିଲି ମୋର୍ ସାଙ୍ଗ ନିକି, ଆମର୍ ଅଛେ ଗୁଟେ ଭାଇର୍ ବିହାଘର ଅଛେ ବୋଇଲେ ଯିମୁ ବୋଇଲେ କିନି, ଇଟା ସପିଂ କରି ଆଇଛୁଁ ଦୁହି ଜଣ। ଯିମା ବୋଇଲା ବୋଇଲେ କିନି, ଇଟା ସପିଂ କରି ଆଇଛୁଁ, ଇଟା ଯାଉଛୁଁ ସପିଂ କରି। ତ ସାଙ୍ଗମାନେ, ଇଟା ଆମେ ଘରକେ ପହଞ୍ଚି ଗଲୁନ। ଘରକେ ପହଞ୍ଚିଲା ବେଳକେ ଦେଖିଲା ବେଳକେ ଆମର ଘରେ ଗୁଟେ ନୂଆ ସଦସ୍ୟ ଦେଖ, ଆମର ଆୟାନର ସାଙ୍ଗ ଚୁନୁ। ଏ ତାର ନାମ ମୁଇଁ ଚୁନୁ ରଖିଛେଁ। ଚୁନୁ। ଆଗୋ। ଆମର ଆୟାନ ପୁରା ଖୁସ୍, ତାର ସାଙ୍ଗଟେ ଆସଲା ଯେ। ଏ କେତେ ଖୁସି ଦେଖ ନା। ରାବିଡ଼। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଏଟା ହଉଛେ ନେକ୍ସଟ ଡେର ଭିଡିଓଟା। ଆଉ ଦେଖ, ଆମର ଆୟାନ ଇଛାକା ଖେଲୁଛେ, ତାହାକେ ପାମ୍ପଡ଼ ଦେଇଥିଲି ଯେ କେନ୍ତି ଖାଇଛେ ଦେଖ ଏଟା। ମୂଷା କେତେଲା ଲେଖାନ୍ କେତରିଛେ। ଆଉ ଯେନ୍ ନୂଆ ସଦସ୍ୟ ଆମର, ସେ ଦେଖ ପୁରା ରନ୍ଧା ଘରେ ଯାଇକରି ଅଛନ୍, କାଣା କାଣା କରୁଛନ୍ ଇନେ। ଦେଇଛେଁ ଯେ କିନି ଏଟା ଖାଉଛେ। ଗାଜର କାଲି ପୁରା ଗୁଟେ ଖାଇଲା ହେଲା, ଆଉ ଯେନ୍ ଧନିଆ ପତ୍ର ନାଇଁ, ଧନିଆ ପତ୍ର ସହ ଖାଇ ଦଉଛେ ଚିକୁ। ଆଉ ଏଇଟା ମୁଇଁ, ଏବେ ତ ବାଜିଲାନ 9ଟା, ଆଉ ଲାଇନ୍ ନାଇଁନ। ଏଇଟା ବନେଇଛେ ମୁଇଁ ଟମାଟୋ ଖଟା, ଏଇଟା ଭାତ ବସେଇ ଦେଇଛେ, ଆଉ ଏଇଟା ପୁରୀ ଛାନି ଦେଇଛେ। ଆଜି ଟିଫିନ୍ ନୁହେଁ କରାତାଲି। ନାଇଁ କରେ, ଇଏ କିନି ତାହାକେ ପୁରା ହଇରାଣ କରିଦଉଛେ, ପୁରା କେତନି କେତେ ତାହାକେ ହଇରାଣ କରିଦଉଛେ, ପୁରା ହାଲିଆ ହେଇକରି ସେ କିନି ଶୁଇ ପଡୁଛେ ପୁରା, ଯେତେ ହଇରାଣ କରିଦଉଛେ ଇଏ ଯେ। ଚାଲ, ସେ ଖେଲୁଥା, ଚାଲ ମାମ ଖାଇମା, ଚାଲ ଆମେ ତ, ଚାଲ। ଇଏ କିନି ପୁରା ବହୁତ ଦୁଷ୍ଟ, ପୁରା ତାହାକେ ହଇରାଣ କରିଦଉଛେ, ସେ ପୁରା କିନି ହାଲିଆ ହେଇକି ଶୁଇ ପଡୁଛେ ପୁରା। ପୁରା କେତନି କେତେ। କାଲି ଯେନ୍ ଯାଇଥିଲୁ ମୋ ସାଙ୍ଗ ଘରକେ କିନି ସପିଂ, ଦେଖଲ, ଦେଖଲ, ଦେଖଲ। ଯେନ୍ କାଲି ବି ଯାଇଥିଲୁ ଯେନ୍ ସପିଂ ମଲ୍ କିନି, ମୋ ସାଙ୍ଗ ଘରକେ ଯାଇଥିଲୁ, ସେନେ ବି ସପିଂ ମଲ୍ ରେ ଯେନ୍ଟା ଧରେ ସେ ବଡ ଲୁକ ସାର୍ଟ ପ୍ୟାଣ୍ଟ ମାନେ ଧରେ ହେଲା, ସେଟା ଯଦି ନାଇଁ ନିଆ ବଲ ବୋଲେ ସେନେ ଡାଙ୍ଗ ହେଇକି ଶୁଇ ପଡେ, ପୁରା ହଇରାଣ କରିଦିଏ। ବୋଇଲେ ମୋର୍ ସାଙ୍ଗର ଭାଇ ବିହା ହେବା ତ ବୋଇଲେ କିନି, ହେତେବେଲୁ ସେ ସପିଂ କରି ଯାଇଥିଲା ବୋଇଲେ ମତେ ବି ଆଜ୍ ଯିମା ଟିକେ ବୋଇଲା ବୋଇଲେ କିନି, ହେଟା ମୁଇଁ ଯାଇଥିଲି। ମୁଇଁ କିନି ମୋର୍ ଲାଗି କିଛି ନାଇଁ ଆନି, ଖାଲି ଚୁଡ଼ି ଟିକେ ଆନଲି ହେଲା, ଆଉ ବାବୁ ଲାଗି ଡ୍ରେସ୍ ସାରେ ଆନଲି, ମାନେ ଡେଲି ୟୁଜ୍ର ଆନଲି। ତ ସେନେ ତ ବାଧ୍ୟ ଲାଗି ଆନବାର୍ ଲାଗି ବାଧ୍ୟ। ଆକ୍ଚୁଆଲି ମୁଇଁ କିନବାର୍ ଲାଗି କିଛି ନାଇଁ ଯାଇ, ମୁଇଁ ଖାଲି ଯାଇଥିଲି ଏନ୍ତି ବୁଲି ବୁଲା ଯାଇଥିଲି ତାନିକେ। ସେ କେତେ ଦିନ ନାଇଁ ଯାଇଥିଲି ତାନିକେ, ଆର୍ କଥା ବାପା ହେଟା ଆନି ଦେଇଥିଲେ ଠେକୁଆ ପଟେ। ବାଟରେ କେନେ ପାଇଲେ କାଇଁ ସେ ଧରିକିରି ଆସିଥିଲେ। ଇଏ ତ ତାକୁ ପିଟି ପିଟି ମାରିଦେବା କାଇଁ ସେ ଯେନ୍ତା କରୁଛେ ପୁରା ନାଇଁ କହନ। ଲୁଭ ବି କରୁଛେ, ଲୁଭ ବି କରୁଛେ ହେଲା। ଏରେ ଆ, ଇଆଡ଼େ ଆ, ଇଆଡ଼େ ଆ। ଇନେ ବ ତ, ହାଏ କରିଦେ ତ ଟିକେ, ହାଏ କରିଦେ ତ। ତ, ନାଇଁ ଗୋ, ନାଇଁ ଗୋ, ହଁ। ତ ହେତକୁନୁ ତ ଇଛା ମୁଇଁ ଯାଉଛେଁ ହେଟା ଯେନ୍ ବନେଇଛେଁ ପୁରୀ ଆଉ ଟମାଟୋ ଖଟା ଟିକେ ମା ପୁଅ ଖାଇଦମୁ। ବାବୁ ଖାଇଲାନ, ବାବୁ ବିସ୍କୁଟ ବାବୁକେ ଦେଇ ଦେଇଥିଲି ଯେ ବାବୁ ବିସ୍କୁଟ ଖାଇଲାନ। ତ ଇଛା ଯାଉଛୁ ମା ପୁଅ ଟିକେ ହେଟା ଖାଇଦମୁ। ତ ସାଙ୍ଗମାନେ, ଆଜି ଭିଡ଼ିଓଟା ଏନେ ଏଣ୍ଡ କରୁଛେଁ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛୁ, ବାଏ ବାଏ।